ତ ଫ୍ରେଣ୍ଡସ୍, T20 world cup ଆପଣମାନେ ଫ୍ରିରେ ଦେଖିପାରିବେ। ଆପଣମାନକେ କୌଣସି ଚାର୍ଜ ଦେବାକେ ନି ପଡ଼େ, କୌଣସି ପଇସା ଦେବାକେ ନି ପଡ଼େ। ଆପଣମାନେ ବିଲକୁଲ ଫ୍ରିରେ T20 world cup ଦେଖିପାରିବେ। ତ କେନ୍ତା କରି ଦେଖିବେ, କେନ୍ ଆପ୍ଲିକେସନରେ ଦେଖିବେ, ସବୁ କିଛି ଆପଣମାନକେ ଏଇ ଭିଡ଼ିଓରେ ଡିଟେଲ୍ସରେ ବତାମି। ତ ଚାଲ, ଭିଡ଼ିଓକେ ଶୁରୁ କର୍ମା। ତ 2026ର T20 world cup ଚାଲୁ ହେଇଗଲାନ। ତ ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଲେ ବିଲକୁଲ ଫ୍ରିରେ ଦେଖିପାରବେ। ଆପଣମାନକେ କୌଣସି ପଇସା ପତର ଦେବାକେ ନାଇଁ ପଡ଼େ, ଠିକ୍ ଅଛି? ଆପଣମାନେ ବିଲକୁଲ ଫ୍ରିରେ ଦେଖିପାରବେ। ତ କେନ୍ତା କରି ବିଲକୁଲ ଫ୍ରିରେ ଦେଖିବେ, କେନ୍ ଆପ୍ଲିକେସନରୁ ଦେଖିବେ, ସବୁ କିଛି ଆପଣମାନକେ ବତାମି। ତ ବହୁତ ସାରା ଲୋକ୍ କାଣା କରସନ୍, ହଇରାଣ ହେସନ୍, କେନ୍ ଆପ୍ଲିକେସନରେ ଚାଲୁଛେ କାଣା, ବହୁତ ସାରା ଆପ୍ଲିକେସନକେ ଡାଉନଲୋଡ୍ କରସନ୍, ତ ଦେଖି ନି ପାରନ୍। ତ ଦେଖବାର୍ ଲାଗି ହେଲେ ଏଇ ଭିଡ଼ିଓକେ ଆପଣମାନକେ ଲାଷ୍ଟ ତକ୍ ଦେଖୁନ୍। ଆପଣମାନକେ ହାଇଲାଇଟ୍ ବି ଦେଖବାର୍ ଲାଗି ମିଲିଯିବା ଇଣ୍ଡିଆ USAର, ତାରପରେ ଲାଇଭ୍ ମ୍ୟାଚ୍ ମାନେ ବି ଦେଖବାର୍ ଲାଗି ମିଲିଯିବା, ସେଟା ବି ବିଲକୁଲ ଫ୍ରି, ଆପଣମାନକେ କୌଣସି ପଇସା ପତର ନାଇଁ ଲାଗେ। ତ ଆପଣମାନକେ କାଣା କରବାକେ ପଡ଼ବା? ତ ଇ ଆପ୍ଲିକେସନରୁ ଆପଣମାନେ ବିଲକୁଲ ଫ୍ରିରେ ଦେଖିପାରବେ live match, world cup match 2026ର ଯେତେ ବି ମ୍ୟାଚ୍ ହେବା, ସବୁ ମ୍ୟାଚ୍ ଆପଣମାନେ ବିଲକୁଲ ଫ୍ରିରେ ଦେଖିପାରବେ। ତ ଆପଣମାନକେ କାଣା କରବାକେ ପଡ଼ବା? ଜିଓ ହଟଷ୍ଟାର ଆପ୍ଲିକେସନକେ ଡାଉନଲୋଡ୍ କରବେ, ଠିକ୍ ଅଛେ? ଇ ଜିଓ ହଟଷ୍ଟାର ଆପ୍ଲିକେସନରୁ ଏଖା ଆପଣମାନେ ଦେଖିପାରବେ ବିଲକୁଲ ଫ୍ରିରେ। ଯଦି ଆପଣମାନେ 349 ଟଙ୍କା ରିଚାର୍ଜ କରିଛନ୍ ଜିଓ ସିମ୍ରେ, ଯଦି 349 ରୁପିଆ ରିଚାର୍ଜ କରିଛନ୍ ବୋଲେ ଆପଣମାନେ ବିଲକୁଲ ଫ୍ରିରେ ଦେଖିପାରବେ। ବୋଲେ 349 ରୁପିଆ ରିଚାର୍ଜ କଲେ ହଟଷ୍ଟାରର ପ୍ୟାକ୍ ବି କାଣା ହେସି, ଏଡ୍ ହେଇଯାଏସି, ଠିକ୍ ଅଛି? ତ ହଟଷ୍ଟାରର ପ୍ୟାକ୍ ବି ଏଡ୍ ହେଇଯାଏସି। ତ 349 ରୁପିଆ ରିଚାର୍ଜ କରିଛନ୍ ବୋଲେ ଆପଣମାନେ ଜିଓ ହଟଷ୍ଟାରକେ ଯାଇକରି ଓପନ୍ କରିକରି କାଣା କରବେ, ଆପଣମାନେ ଇନ ଲାଇଭ୍ ମ୍ୟାଚ୍ ଇନ ଆପଣମାନକେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛି? ତ ୱାର୍ଲଡ କପ୍ର ଯେତେ ବି ମ୍ୟାଚ୍ ଚାଲୁଥିବା ଲାଇଭ୍ ଆପଣମାନକେ ଇନ ଦେଖବାର୍ ଲାଗି ମିଲିଯିବା, ମ୍ୟାଚ୍ ଆରାମସେ ଫ୍ରିରେ ଦେଖିପାରବେ।